ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। हेलो एवरीवन, सुप्रभात। जय माँ माणिकेश्वरी। सभी बड़ों को मेरे सादर प्रणाम, छोटों को बहुत बहुत आदर के साथ आप सबको स्वागत करती हूँ अपने वीडियो में। आशा करती हूँ आप सभी लोग अच्छे होंगे। Happy New Year to all my YouTube family. नववर्ष की बहुत बहुत बधाई व अभिनंदन। नया साल बहुत अच्छे से बीते, 2025 बहुत अच्छे से बीते, यही मैं प्रार्थना करती हूँ। और न्यू ईयर की सुबह हम लोग गए थे मंदिर प्रभु का दर्शन करने के लिए और मेरे साथ बाबू भी गया था और उसको भी मैं भगवान का दर्शन करने के लिए लेके गई थी, क्योंकि परमेश्वर का आशीर्वाद आपके बच्चे को बहुत, बहुत, बहुत आगे तक लेकर जाता है, इस वजह से। और फिर हम लोग चल पड़े हमारी दिनचर्या में। तो आगे वीडियो कंटिन्यू किया है, आप सब ज़रूर देखना। ତ ଆକ୍ଚୁଆଲି ଇ ଭିଡ଼ିଓ ମୁଇଁ ହିନ୍ଦୀନେ ଷ୍ଟାର୍ଟ କରବି ବୋଲୁଥିଲି, ବାକି କାଫି ଲୋକ୍ ଅବଜେକ୍ସନ୍ କରସନ୍, କଳାହାଣ୍ଡିଆ ଲୋକ୍ ତ କଳାହାଣ୍ଡିନେ ଭିଡ଼ିଓ ବନାଅ ବୋଲିକିନା, ହେଥିର୍ ଲାଗି ଭାବଲି ଯେ କଳାହାଣ୍ଡିନେ ଏକା ଚାଲୁଥାଉ ବୋଲିକିନା। ବାକି ହିନ୍ଦୀନେ ଭିଡ଼ିଓ ବନାବାର ରିଜନ୍ ଥିଲା, ମୋର୍ ଜାଣା ଡ୍ରିମ୍ ଅଛି, ମୁଇଁ ଜାଣା ଆଚିଭ୍ କରବାକେ ଚାହେଁସି, ହେଥିର୍ ଲାଗି ଫ୍ରିକ୍ୱେଣ୍ଟଲି ହିନ୍ଦୀ କହବାଟା ମକେ ଶିଖବାକେ ପଡ଼ବା। ତ ଭିଡ଼ିଓନେ ହିନ୍ଦୀ କହଲେ ପ୍ରାକ୍ଟିସ୍ ହେଇଯାଉଥିଲା, ହେଥିର୍ ଲାଗି ମୁଇଁ ହିନ୍ଦୀ କହୁଥିଲି। ଆର୍ ଆଗକେ ଭିଡ଼ିଓ ବନେଇବି ବି, ବାକି ଏବେ କଳାହାଣ୍ଡିଆନେ ଏକା ଚାଲୁଥାଉ। ତ ଆମେ ତ ଭଗବାନଙ୍କର ଆଶୀର୍ବାଦ ନେଇକିନା, ମା ବାପା ନିଜର ଗୁରୁଜନର ଆଶୀର୍ବାଦ ନେଇକିନା ନୂଆ ବର୍ଷର ଆରମ୍ଭ କଲୁ। ଆଶା କରୁଛେଁ ଆପଣ ସମସ୍ତେ ବି ପ୍ରଭୁଙ୍କର ନାଁ ନେଇକିନା ତାଙ୍କର ଆଶୀର୍ବାଦରୁ ନୂଆ ବର୍ଷ ଆରମ୍ଭ କରିଥିବେ ବୋଲିକିନା। ଆରୁ ଇ ନ୍ୟୁ ଇୟର୍ ଟାଇମ୍ ଟିକେ ରିସ୍କି ଥିସି, ହେଥିର୍ ଲାଗି ଟିକେ ସତର୍କ ହେଇକିନା ଥିବେ। ପ୍ରାୟ ଲୋକ୍ ନ୍ୟୁ ଇୟର୍ ଟାଇମ୍ରେ ପିକନିକ୍ ଯାଏସନ୍ ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ, ନିଜର ଫ୍ୟାମିଲି ସାଙ୍ଗେ, ନିଜର କଲିଗ୍ସ ମାନଙ୍କର ସାଙ୍ଗେ। ତ ଟିକେ ସତର୍କ ହେଇକିନା ଯିବେ, କାଏଁଯେ କି ସମସ୍ତେ ଜାଣିଛନ୍ ଟିକେ ରିସ୍କି ଟାଇମ୍ ଥିସି ନ୍ୟୁ ଇୟର୍ ଟାଇମ୍ ବୋଲିକିନା। ଆର୍ ଗୁଟେ କଥା ମୁଇଁ କହବା ଲାଗି ଚାହୁଁଛେଁ ସମସ୍ତଙ୍କେ କି 2025ନେ ସମସ୍ତେ ଗୁଟେ ଗୁଟେ ରେଜୁଲେସନ୍ ବନନ୍, ନିଜର ପୁରା ସାଲ୍ କେନ୍ତା କିନା ବିତେଇବେ, ହେଥିର୍ ଲାଗି ଗୁଟେ ଗୁଟେ ରେଜୁଲେସନ୍ ବନନ୍। ଆରୁ କିଛି ଗୁଟେ ଟାର୍ଗେଟ୍କେ ପୁରା କରବାର୍ ଲାଗି, କିଛି ଗୁଟେ ଆଚିଭ୍ କରବାର୍ ଲାଗି ଗୁଟେ ଏଜେଣ୍ଡା ବନନ୍। ଆର୍ ଜରୁରୀ ନାଇଁ ସେ କି ସେଟା କିଛି ଗୁଟେ ବଡ଼୍ ଟାର୍ଗେଟ୍ ହିଁ ଥିବା କି ବଡ଼୍ କିଛି ଆପଣ ଆଚିଭ୍ କରବାର୍ ଲାଗି ଚାହୁଁଥିବେ। ଏନ୍ତା ଛୋଟ୍ ଛୋଟ୍ ଜିନିଷ୍ ବି, ଯେନ୍ତା କି ମୁଇଁ ମୋର୍ ସେହତର ଖ୍ୟାଲ୍ ରଖ୍ବି, ମୁଇଁ ମୋର୍ ଫ୍ୟାମିଲିକେ ଟିକେ ଜ୍ୟାଦା ଟାଇମ୍ ଦେବି, ମୁଇଁ ଟିକେ ହେଲ୍ଥ କନସିୟସ୍ ହେବି, ଇ ସବୁ ଜିନିଷ୍ ଆପଣ ଛୋଟ୍ ଛୋଟ୍ ଜିନିଷ୍ ବି ସେ ରେଜୁଲେସନ୍ରେ ଏଡ଼୍ କରିପାରବେ। ତ ଇଟା ମୁଇଁ ମୋର୍ ପର୍ସନାଲ୍ ଏକ୍ସପିରିଏନ୍ସନୁ କହୁଛେଁ। ମୁଇଁ ନିଜେ 2024ନେ ରେଜୁଲେସନ୍ ବନେଇଥିଲି ଆର୍ ସେ ଉପରେ କାମ୍ ବି କରିଥିଲି। ଆର୍ 2025ରେ ବି ମୋର୍ ରେଜୁଲେସନ୍ ବନେଇଛେଁ, ବଟ୍ ସେଟା ମୁଇଁ ପରେ ସେୟାର କରିଦେବି। ଆଗେ 2024ର ରେଜୁଲେସନ୍ ବିଷୟରେ ସେୟାର କରିଦଉଛେଁ। ତ ଯେନ୍ମାନେ ବି ଟିକେ ଅଧିକ୍ ଦିନ୍ରୁ ମୋର୍ ସାଙ୍ଗେ ଯୁଡ଼ିଛନ୍, ସେମାନେ ଜାଣିଥିବେ 2023ର ଲାଷ୍ଟ ଟାଇମ୍, ଲାଷ୍ଟ ପିରିୟଡ଼ ମୋର୍ ଲାଗି କେତେ ଟଫ୍ ଥିଲା, ବହୁତ ସଂଘର୍ଷ କରବାକେ ପଡ଼ିଥିଲା। ତ ଫାଇନାଲି ଏନ୍ତା ନ୍ୟୁ ଇୟର୍ ଟାଇମ୍ନେ ମୁଇଁ ମୋର୍ ଘରକେ ରିଟର୍ନ କରିଥିଲି। ତ ମୋର୍ ଫାର୍ଷ୍ଟ ରେଜୁଲେସନ୍ ଥିଲା କି ମୁଇଁ ସବୁ ତିଉହାର୍ ମୁଇଁ ଘରେ ଥାଇକିନା ମନେଇବି। ଚାହେ ହେଟା ହୋଲି ହଉ, ଦିୱାଲୀ ହଉ, ନୂଆଖାଇ, ନ୍ୟୁ ଇୟର୍, ଚୈତ୍ ହଉ, ଯାହା ବି ଛୋଟ୍ରୁ ଛୋଟ୍ ଫେଷ୍ଟିଭାଲ୍ ବି ମୁଇଁ ମୋର୍ ଘରେ ଥାଇକିନା ମନେଇବି ବୋଲିକିନା ସେଟା ମୋର୍ ଫାର୍ଷ୍ଟ ରେଜୁଲେସନ୍ ଥିଲା। ଆରୁ ତାପରେ ସେକେଣ୍ଡ ପଏଣ୍ଟ ଥିଲା, ମୁଇଁ ଡେଲି ବାପାକେ ଫୋନ୍ କରବି ବୋଲିକିନା। କାଏଁଯେ କି ବିଜି ସେଡ୍ୟୁଲ୍ ଭିତରେ ମୁଇଁ ବାପାକେ ଫୋନ୍ କରବାଟା ଏକା ପାସରି ଯାଏସିଁ, ତାଙ୍କର୍ ହାଲଚାଲ୍ ପଚରାବାଟା ପାସରି ଯାଏସିଁ। ତ ହେଥିର୍ ଲାଗି ଭାବିଛେଁ ଇଥର ସବୁବେଲେ ଟିକେ ଫୋନ୍ କରୁଥିବି ଆର୍ ତାଙ୍କର୍ ହାଲଚାଲ୍ ପଚାରୁଥିବି ବୋଲିକିନା। ବାକି ମୁଇଁ କେବେ କେବେ ପାସରି ଯାଉଥିଲି, ହେଲେ ମୋର୍ ବାପା ନାଇଁ ପାସରୁଥେ। ସବୁଦିନ୍ ଦିନେ ବି ଏନ୍ତା ନାଇଁ ଫିଟୁଥେ ଯେନେ କି ମୋର୍ ବାପା ମକେ ଫୋନ୍ କରିକିନା ହାଲଚାଲ୍ ନାଇଁ ପଚରୁଥିଲେ। ତ ଇଥର 2025ନେ ବି ମୁଇଁ ସବୁବେଲେ ସେମାନକେ ଟିକେ ଫୋନ୍ କରବାର୍ କୋସିସ୍ କରବି, ଘରର୍ ହାଲଚାଲ୍ ଟିକେ ବୁଝୁଥିବି ବୋଲିକିନା ଭାବିଛେଁ। ଆର୍ ନେକ୍ସଟ ଜିନିଷ ମୁଇଁ ଏଡ଼୍ କରିଥିଲି କି ମୁଇଁ ଗାଈକେ ସବୁବେଲେ ଖାନା ଦେବି ବୋଲିକିନା, ଜାନବର୍ ମାନକେ। କାଏଁ ଯେ କି ଆଗେ ଯେତେ ବି ଆମେ ଶାଗ୍ ଡାଲ୍ ମାନେ କାଟୁଥିଲୁଁ, କି ଘରର୍ ଲେଫ୍ଟ ଓଭର୍ ଫୁଡ୍ ମାନେ ବି ସମସ୍ତେ ନିଜର୍ ବାଡ଼ି ବଗିଚାନେ ଇଆଡ଼େ ସିଆଡ଼େ ଟିକେ ଫିକା ଫୁକି କରି ଦଉଥିଲେ, ତ ଗାଈ ମାନେ ଖାଏବା ଲାଗି ପାଇ ଯାଉଥିଲେ, ଜାନବର୍ ମାନେ ଖାଏବା ଲାଗି ପାଇ ଯାଉଥିଲେ। ହେଲେ ଏବେ ସୁବିଧା ହେଇଯାଇଛେ, ପଡ଼ା ପଡ଼ା ଗଲି ଗଲିନେ କେଚରା ଗାଡ଼ି ସବୁବେଲେ ବୁଲୁଛେ, ତ ସମସ୍ତେ କେଚରା ଫିକବା ସାଙ୍ଗେ ସାଙ୍ଗେ ଯାହା ବି ଶାଗ୍ ଡାଲ୍ କାଟଲା ଛିଲକା ମାନେ ହଉ, ଶାଗ୍ ସବଜିର୍ ଛିଲକା କି ଘରର୍ ଲେଫ୍ଟ ଓଭର୍ ଫୁଡ୍ ଜାଣା ବି ସେ କେଚରା ଗାଡ଼ିନେ ଏକା ଦି ଦଉଛନ୍ ନା, ତ ଗାଈ ମାନେ ଖାନା ନେଇ ପାଏବାର୍। ତ ମୁଇଁ ଭାବିଥିଲି ଯେ ସବୁବେଲେ ଯାହା ବି ମୁଇଁ ଶାଗ୍ ଡାଲ୍ କାଟାକୁଟି କରବାର୍ ଛାଲି ମାନେ ହଉ କି ଘରର୍ ଲେଫ୍ଟ ଓଭର୍ ଫୁଡ୍ ବି ହଉ, ସବୁବେଲେ ମୁଇଁ ଜାନବର୍କେ ଦେବି ଖାଏବା ଲାଗି ବୋଲିକିନା। ପୁରା ତାଜାଟା, ଏନ୍ତା ନାଇଁ ସେ କି ସଡ଼ା ହୁଆ ଦେବି, ତାଜାଟା ଯାହା ବି ଶାଗ୍ ଡାଲ୍ କାଟଲାଟା କି ଘରର୍ ବଚା କୁଚା ଖାନା ଯାହା ବି ହଉ, ମୁଇଁ ସେଟା ଜାନବର୍ ମାନକେ ଦେବି ବୋଲି ସେ ରେଜୁଲେସନ୍ ମୁଇଁ ଏଡ୍ କରିଥିଲି। ଆର୍ ଏବେ 2025 ନେ ବି ହେଟା ମୁଇଁ କଣ୍ଟିନ୍ୟୁ କରବି, ସେମାନକେ ଖାନା ସବୁବେଲେ ଦଉଥିବି। ଆର୍ ଗୁଟେ ଜିନିଷ୍ ମୁଇଁ ଏଡ୍ କରିଥିଲି, ପଲିଥିନ୍‌କେ, ପ୍ଲାଷ୍ଟିକ୍‌କେ ମୁଇଁ ଇଆଡ଼େ ସିଆଡ଼େ ନେଇ ଫିକେଁ ବୋଲିକିନା। କାଏଁ ଯେ କି ଆମେ ଯେତେବେଲେ ପ୍ଲାଷ୍ଟିକ୍‌କେ ଆନୁଛୁଁ, ବଜାରନୁ ଶାଗ୍ ଡାଲ୍ ଘିନି ଆନୁଛୁଁ କି ଯାହା ବି ହଲ୍ଦି, ମିର୍ଚା, ଜିରା, ମସଲା, ଧନିଆ, ତେଲ୍, ଅଟା ସବୁ ପକେଟ୍ ମାନେ ଘରେ ଆନୁଛୁଁ ଆର୍ ସେଟା ମାନେ ୟୁଜ୍ କଲା ପରେ ଫିକି ଦଉଛୁଁ। ତ ଫାର୍ଷ୍ଟ ଜିନିଷ୍ ତ ଆବର୍ଜନା ବଢ଼ୁଛେ ସେନୁ। ତାପରେ ସେକେଣ୍ଡ ଜିନିଷ୍ ହେଲା ସେନୁ ଗ୍ଲୋବାଲ୍ ୱାର୍ମିଂ ବଢ଼ୁଛେ। ତାପରେ ଗାଈ ମାନେ ବି ସେ ଜରି ଜୁରା ମାନକେ ବି ଖାଇ ଖୁଆ ଦେସନ୍, ତ ବହୁତ ସନି ହେଇଯାଏସି। ହେଥିର୍ ଲାଗି ମୁଇଁ ଭାବିଥିଲି ଯେ ମୁଇଁ ନେଇ ଫିକେଁ, ଇନର୍ ଜରି ମାନକେ ଷ୍ଟୋର୍ କରିକିନା ରଖବି ଗୁଟେ ଜାଗାନେ, ଆର୍ ହେବା ବଲେ ମୁଇଁ ନିଜେ ଡେଷ୍ଟ୍ରୟ କରିଦେବି ବୋଲିକିନା। ଆର୍ ମୁଇଁ ବର୍ଷ ଯାକ ଯାହା ବି ଘରକେ ଜରି ଆସିଛେ, ପ୍ଲାଷ୍ଟିକ୍ ଆସିଛେ, ପଲିଥିନ୍ ଆସିଛେ, ସେଟା ଆମେ ପିଆଜ, ଆଲୁ ଘିନଲାଟା ହଉ କି ହଲ୍ଦି, ମିର୍ଚା, ଧନିଆ ପାଉଡର ଇଟା ମାନେ ଘିନଲାଟା ହଉ କି ଯାହା ବି ଅଟା, ତେଲ୍, ଜରି ସବୁକେ ମୁଇଁ ଗୁଟେ ଜାଗାନେ ଷ୍ଟୋର୍ କରିକିନା ରଖିଛେଁ। ହେବା ବଲେ ମୁଇଁ ନିଜେ ହିଁ ଡେଷ୍ଟ୍ରୟ କରିଦେବି। ଆରୁ 2025 ନେ ବି ମୁଇଁ ଭାବିଛେଁ ନେଇ ଫିକେଁ ପଲିଥିନ୍ ମାନକେ ବାହାରେ ବୋଲିକିନା। ଆରୁ ନେକ୍ସଟ ପଏଣ୍ଟ ଥିଲା, ମୁଇଁ ନନଭେଜ୍ ଖାଇବାଟା ଟିକେ କମେଇ ଦେଇଥିଲି। 3 ଦିନ ମୁଇଁ ନାଇଁ ଖାଉଥାଇ ନନଭେଜ୍ ଆଗରୁ ଏକା। ସୋମବାର, ଗୁରୁବାର ଆର୍ ଶନିବାର, ଇ 3 ଦିନ ମୁଇଁ ନାଇଁ ଖାଉଥାଇ। ତ ଆର୍ ଗୁଟେ ଦିନ ମୁଇଁ ଏଡ୍ କରିଥିଲି, ମଙ୍ଗଳବାର ବି ଖାଇବାଟା ଛାଡ଼ି ଦେଇଥିଲି। 4 ଦିନ ନନଭେଜ୍ ଖାଇବାଟା ମୁଇଁ ବନ୍ଦ କରିଦେଲି। ଆରୁ ନେକ୍ସଟ ପଏଣ୍ଟ ଥିଲା, ୟୁଟ୍ୟୁବ୍ ଭିଡ଼ିଓ କଣ୍ଟିନ୍ୟୁଅସଲି ବନେଇବି ବୋଲିକିନା। ବାକି ସେଟା ତ ନେଇ ହେଇ ପାରୁଥାଇ, ଡିସକଣ୍ଟିନ୍ୟୁ ହେଇ ଏକା ଯାଉଥିଲା। ତ ଇଥର 2025ରେ ଭାବିଛେଁ ଯେ କଣ୍ଟିନ୍ୟୁଅସଲି ଭିଡ଼ିଓ ବନେଇବି, ୟୁଟ୍ୟୁବ୍ ଭିଡ଼ିଓ ବନେଇବି, ୟୁଟ୍ୟୁବ୍ ନେ କଣ୍ଟିନ୍ୟୁ ଥିବି ବୋଲିକିନା। ଆରୁ 2025ରେ ଆର୍ କିଛିଟା ରେଜୁଲେସନ୍ ମୁଇଁ ଏଡ୍ କରିଛେଁ, ଯେନ୍ତା କି 2024ର ତ କିଛି ଜିନିଷ୍ କଣ୍ଟିନ୍ୟୁ ରହେବା, ଯେନ୍ତା କି ବାପାକେ ସବୁବେଲେ ଫୋନ୍ କରବାଟା, ଗାଈକେ ଖାନା ଦେବାଟା, ପଲିଥିନ୍ ମାନକେ ଇଆଡ଼େ ସିଆଡ଼େ ଫିକିକିନା ପରିବେଶକେ ମୁଇଁ ପ୍ରଦୂଷିତ ନେଇ କରେଁ, ସବୁ ପଲିଥିନ୍‌କେ ନିଜେ ଷ୍ଟୋର୍ କରିକି ରଖବି। ଏନ୍ତା କେତେଟା ରେଜୁଲେସନ୍ 2024ର ଏକା 2025 ନେ ମୁଇଁ ଏଡ୍ କରିଛେଁ। ତ 2025ର ଫାର୍ଷ୍ଟ ନେ ଏଡ୍ କଲି ମୁଇଁ କି ମୁଇଁ ଲଞ୍ଚ ମିସ୍ ନେଇ କରେଁ, ମୋର୍ ମିଡ୍ ଡେ ମିଲ୍ ଯେନ୍ଟା ସେଟା ମୁଇଁ ମିସ୍ ନେଇ କରେଁ, ଟିକେ ହେଲ୍ଥ କନସିୟସ୍ ହେବି ବୋଲିକିନା। କାଏଁ ଯେ କି ମୁଇଁ ଦୁଇ ବକ୍ତର ଖାନା ତ ଗୁଟେ ସାଙ୍ଗେ ବନେଇ ଦେସି, ବାକି କେତେ କେତେବେଲେ ଲଞ୍ଚ ମିସ୍ ହେଇଯାଏସି। ତ ମୁଇଁ ଇଥର ଚେଷ୍ଟା ଟିକେ କରୁଛେଁ ଯେ ମିଡ୍ ଡେ ମିଲ୍ ମୁଇଁ ମିସ୍ ନାଇଁ କରେଁ, ଯାହା ବି ହେଇଯାଉ ମୁଇଁ ଲଞ୍ଚ କରବି, ଟିକେ ହେଲ୍ଥ କନସିୟସ୍ ହେବି ଇଥର। ତାପରେ ସେକେଣ୍ଡ ଜିନିଷ୍ ହେଲା କି ଯାହା ବି କିଛି ପ୍ରୋବ୍ଲେମ୍ ହେଲା ଲାଇଫ୍ ନେ, ଭଗବାନକେ ସେ ଜିନିଷ୍ ନେ ଅଭିମାନ ନାଇଁ କର ଟୋଟାଲି ବି। ଭଗବାନ ଉପରେ ବହୁତ ବିଶ୍ୱାସ ରଖବାର ଅଛେ। ଯାହା ଦେଇଛନ୍ ପ୍ରଭୁ, ସେ ଜିନିଷ୍ ଲାଗି ଭଗବାନକେ ଖାଲି ଧନ୍ୟବାଦ କରବାର ଅଛେ, thank you କରବାର ଅଛେ। ହେଲେ କିଛି ଯଦି ବୁରା ହଉଛେ ବୋଲେ ସେ ଜିନିଷ୍ ଲାଗି ଭଗବାନକେ ମୁଇଁ ଦୋଷ ନେଇ ଦିଏଁ, ସେ ଜିନିଷ୍ ଲାଗି ଭଗବାନ ଉପରେ ଅଭିମାନ ନେଇ କରେଁ, ସେ ଜିନିଷ୍‌ର କସୁରବାର ମୁଇଁ ଭଗବାନକେ ନେଇ କହେଁ। ହେଲେ ଯାହା ଦେଇଛନ୍ ପ୍ରଭୁ, ମୁଇଁ ହେଥିର୍ ଲାଗି ଭଗବାନକେ ଖାଲି thank you କରବି। 2025 ନେ ମୁଇଁ ଭଗବାନକେ ଦୋଷ ବିଲକୁଲ ବି ନେଇ ଦିଏଁ, ଯଦି କିଛି ଗଲତ ହଉଛେ ବୋଲେ। ଇଟା ମୁଇଁ ରେଜୁଲେସନ୍ ଏଡ୍ କରିଛେଁ। ଆର୍ ଗୁଟେ ଜିନିଷ୍ ଏଡ୍ କରିଛେଁ 2025 ରେଜୁଲେସନ୍ ନେ କି ମୁଇଁ ମୋର୍ କଥା ନେ, ମୁଇଁ ମୋର୍ ୱାର୍ଡ଼ସ୍ ନେ, ମୁଇଁ ମୋର୍ ଶବ୍ଦ ଦ୍ୱାରା କାହାର ଦିଲ୍ ନେଇ ଦୁଖାଏଁ, କାହାକେ ହର୍ଟ ନେଇ କରେଁ। ଯଦି ଜରୁରୀ ହେଇଯିବା ବୋଲେ ମୁଇଁ କଥା ହେବାଟା ବନ୍ଦ କରିଦେବି, ମୁଇଁ କଥା ହିଁ ନେଇ ଲାଗେଁ, ଚୁପ୍ ହେଇଯିବି, ବରଂ ମୁଇଁ କାହାର୍ ଦିଲ୍ ନେଇ ଦୁଖାହେଁ, ମୋର୍ ଶବ୍ଦନୁ, ମୋର୍ କଥାନୁ ମୁଇଁ କାହାର୍ ଆତ୍ମା ନେଇ କନ୍ଦାହେଁ, ମୁଇଁ କାହାର୍ ଦିଲ୍ ନେଇ ଦୁଖାହେଁ ବୋଲି ଇଟା ଗୁଟେ ଜିନିଷ୍ ମୁଇଁ ଏଡ୍ କରିଛେଁ 2025 ରେଜୁଲେସନ୍ ତି। ତ ମାରୁତି ଉପରେ ଟିକେ ନେଇ ଚିଲ୍ଲାହେଁ, ହେଟା ବି ମୁଇଁ 2025 ରେଜୁଲେସନ୍ ନେ ଏଡ୍ କରିଛେଁ। କାଏଁ ଯେ କି ମାରୁତି ଉପରେ ମୁଇଁ କେତେ କେତେବେଲେ ବିରକ୍ତ ହେଇଯାଏସିଁ, ସେ ଦୁଷ୍ଟାମି ବେଶୀ କଲା ବେଲେ। ତ ଇଥର ଭାବିଛେଁ ଯେ ସେ ଯାହା ବି ହେଲେ ମୁଇଁ ତାର୍ ଉପରେ ବେଶୀ ଚିଡ଼୍ ଚିଡ଼୍ ନେଇ ହୁଏ, ବେଶୀ ବିରକ୍ତ ନେଇ ହୁଏ ତାର୍ ଉପରେ ବୋଲିକିନା ହେଟା ମୁଇଁ 2025 ରେଜୁଲେସନ୍ ନେ ଏଡ୍ କରିଛେଁ। ଆର୍ ସବସେ ଇମ୍ପୋର୍ଟାଣ୍ଟ ଜିନିଷ୍ ଗୁଟେ ହେଲା, ମୁଇଁ ମୋର୍ କାମ୍, ମୋର୍ କର୍ତ୍ତବ୍ୟ, ମୋର୍ ଡ୍ୟୁଟିକେ ଭଲ୍ ପାଇବି, ମୋର୍ ଡ୍ୟୁଟିକେ ମୁଇଁ ରେସ୍ପେକ୍ଟ କରବି ବୋଲିକିନା। କାଏଁ ଯେ କି କାଫି ଜାଗାନେ ମୁଇଁ ଦେଖ୍ସିଁ, କାଫି ଲୋକ୍ ନିଜର୍ କାମ୍ ନେ ଟେନସନ୍ ହେଇଯାଉଥିସନ୍। ମୁଇଁ ବି ମୋର୍ କାମ୍ ନେ ଥରେ ଥରେ ମୁଇଁ ଟେନସନ୍ ହେଇଯାଏସିଁ, କେତେ ବିରକ୍ତ ଲାଗ୍ସି, ଟାଇମ୍ ନେଇ ମିଲେ, ବିଲକୁଲ ଫୁରସତ୍ ନେଇ ମିଲେ ବୋଲିକିନା। ତ ଏନ୍ତା ହେସି କି ଆମେ ଫାଷ୍ଟ କାମ୍ କରବାର୍ ଲାଗି ଚାହୁଁଥିସୁଁ, ବାକି ଯେତେବେଲେ ଆମକେ କାମ୍ ମିଲିଯାଏସି, ଆମେ ସେ କାମ୍ ନେ, ଆମର୍ ସେ ଡ୍ୟୁଟି, ଆମର୍ ସେ କର୍ତ୍ତବ୍ୟକେ ଏକା ପୁରା ବିରକ୍ତ ହେଇଯାଏସୁଁ। ତ ମୁଇଁ ଇଥର 2025 ନେ ଭାବିଛେଁ ଯେ ଯେନ୍ ଜିନିଷ୍ ଲାଗି ମୁଇଁ ଗୁଟେ ମୋର୍ ପହେଚାନ୍ ପାଇପାରିଛେଁ, ମୁଇଁ ସେ ଜିନିଷ୍ର ରେସ୍ପେକ୍ଟ କରବି ସବୁବେଲେ ବୋଲିକିନା ମୁଇଁ 2025 ରେଜୁଲେସନ୍ ନେ ହେଟା ଗୁଟେ ମୁଇଁ ଏଡ୍ କରିଛେଁ। ଆରୁ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ବି ଟିକେ ଟାଇମ୍ ବିତେଇବି ବୋଲିକିନା ମୁଇଁ ଭାବିଛେଁ ନା, ମୋର୍ ଦୋସ୍ତ ମାନକର୍ ସାଙ୍ଗେ ଟିକେ ଟାଇମ୍ ବିତେଇବି ବୋଲିକିନା। ମୁଇଁ ପ୍ରାୟ ଫ୍ରେଣ୍ଡ ସର୍କଲ୍ ନୁ ଦୂରେ ହେଇଯାଇଛେଁ ନା, ବହୁତ ଦୂରେ ହେଇଯାଇଛେଁ। ମ୍ୟାରେଜ୍ ପରେ ତ ବହୁତ ଦୂରେ ହେଇଯାଇଛେଁ। ମୋର୍ ଗିନା ଚୁନା ଦୋସ୍ତ ଏକା ଅଛନ୍। ଫୋନ୍ ନେ ବି ସେମାନକର୍ ସାଙ୍ଗେ ମୁଇଁ ବହୁତ କମ୍ କଥା ହେସିଁ। ତ ଏଥର ଭାବିଛେଁ ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ଟଚ୍ ନେ ରହିବି, ତାଙ୍କର୍ ସାଙ୍ଗେ ଟିକେ କଥାବାର୍ତ୍ତା ହେବି ବୋଲିକିନା। କାଏଁ ଯେ କି ଇ ଦୋସ୍ତି ନିଭାବାଟା ପିଲାମାନଙ୍କରନୁ ଶିଖବାର୍ କଥା। ସକାଲେ ଉଠଲା ବେଲେ ଦୋସ୍ତ ମାନକର୍ ସାଙ୍ଗେ ଟାଇମ୍ ବିତେଇବେ, ସନ୍ଧ୍ୟାନେ ବେଲ୍ ବୁଡ଼ବା ତକ୍ ଦୋସ୍ତ ମାନକର୍ ସାଙ୍ଗେ ଟାଇମ୍ ବିତେଇବେ। ଯେତେବେଲେ ତାଙ୍କର୍ ଦୋସ୍ତ ମାନେ କହେବେ, ହେତେବେଲେ ତାଙ୍କର୍ ଦୋସ୍ତ ମାନକର୍ ପାଖେ ହାଜର ହେଇଯାଏସନ୍। ବାକି ଝିଅ ଲୋକ୍ ଖାସ୍ କିନା ମ୍ୟାରେଜ୍ ହେଲା ପରେ ଦୋସ୍ତି ଫୋସ୍ତି ସବ୍ ପାସରି ଯାଏସନ୍। ତ ମୁଇଁ ଏଥର ଭାବିଛେଁ କି ଫ୍ରେଣ୍ଡ ସର୍କଲ୍ ସାଙ୍ଗେ ବି ଟିକେ କନେକ୍ସନ୍ ନେ ରହିବି, ଟିକେ ଟଚ୍ ନେ ରହିବି ବୋଲିକିନା। ଆରୁ ଇଟା ହିଁ 2025ର ମୋର୍ ରେଜୁଲେସନ୍ ଥିଲା। ଆରୁ ଭଗବାନଙ୍କର ଦୟାରୁ 2024 ତ ବହୁତ ଭଲସେ ବିତିଛେ, 2025 ବି ଭଲସେ ବିତୁ, ପ୍ରଭୁଙ୍କର ଆଶୀର୍ବାଦ ସବୁବେଲେ ଥାଉ ବୋଲିକିନା ଇଟା ହିଁ ମୁଇଁ 2025ରେ କାମନା କରୁଛେଁ। ଆଶା କରୁଛେଁ ଆପଣ ସମସ୍ତଙ୍କର 2025 ବି ମଙ୍ଗଳମୟ ହଉ, ପ୍ରଭୁଙ୍କର ଆଶୀର୍ବାଦ ସବୁବେଲେ ଆପଣଙ୍କର ପାଖେ ଥାଉ ବୋଲିକିନା। ତ ଏତ୍କି ଏକା ଥିଲା ଆଜିର୍ ଭିଡ଼ିଓ ନେ। ଆପଣମାନେ ବି ନିଜେ ନିଜେ ଗୁଟେ ଗୁଟେ ରେଜୁଲେସନ୍ ବନନ୍ ଆର୍ ସେ ଉପରେ କାମ୍ କରନ୍, କିଛି ଗୁଟେ ଆଚିଭ୍ କରବାକେ ଟ୍ରାଏ କରନ୍, କିଛି ଗୁଟେ ଟାର୍ଗେଟ୍କେ ଫୁଲଫିଲ୍ କରବା ଲାଗି ଟ୍ରାଏ କରନ୍। ସୋ, जल्दी मिलेंगे नेक्स्ट वीडियो में।